Welcome to Anabati. High friends, ନମସ୍କାର। ମୁଇଁ ପିନି ଆନା ମସ୍ତିରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଜଣାଉଛେଁ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ସମସ୍ତେ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ବହୁତ ଭଲରେ ଥିବେ। ଆଉ ଏବେ ନା ଗୁଟେ ସାପଟେ ଗଛକେ ଚଘିଛେ, ତ ମୁଇଁ ସେଇଟା ଆପଣମାନଙ୍କୁ ଦେଖାମି। ଧମନା ସାପ କହୁଛନ୍, ପୁରା ବହୁତ ବଡ଼ଟେ ଅଛେ। ତ ମୁଇଁ ସେଇଟା ଆପଣମାନଙ୍କୁ ଦେଖାମି। ତ ଚାଲୁନ୍ ଦେଖୁନ୍। କେନ୍ତା ଯାଉଛେ ଦେଖିଛ? ହଁ, କେଡ଼େ ସାପ ରେ ବାପ ରେ। ଚଢ଼େଇ ମାନେ ହେଥିଲେ ରଡୁଛନ୍ ନା? ଗଛକେ ଚଢ଼ଲେ କାଣା ପାଏନ୍ ବର୍ଷିସି ବୋଲସନ୍ ଯେ। ନାଗ ସାପ ଗଛକେ ଚଢ଼ଲେ ପାଏନ୍ ବର୍ଷିସି। ଆଉ ଧମନା? ବହୁତ ବଡ଼ ଅଛେ ଗୋ, ପୁରା କେନ୍ତା କାବରୁ କାବରୁ କେନ୍ତା ଦିଶୁଛେ ରେ ବା, ବାପରେ। ଏ ତଲକେ ଉତିଲାନ। ଆପଣମାନେ ତ ଦେଖିଲେ ସାପ୍ କେନ୍ତା ଚଘିଥିଲା। ପାସ୍କେ ଯିବାର୍ ଲାଗି ଟିକେ ଡର ଲାଗୁଥିଲା ନା, ବୋଇଲେ ଦୁରିଆରେ ଟିକେ ଭିଡିଓଟା ନେଇଛେଁ, ହେଲେ ବି ନା ଭଲସେ ଦେଖିବେ, ଦେଖି ହେଉଛେ। ତ ଯେନ୍ ମାନେ ନା ମୋର୍ ଚ୍ୟାନେଲ୍ରେ ନୂଆ ଜୁଡ଼ିଛନ୍, ପ୍ଲିଜ୍ ଜଲ୍ଦି ଜଲ୍ଦି ଯାଉନ୍, ସବସ୍କ୍ରାଇବ୍ କରିଦଉନ୍, ତଲେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରିବେ, ଯେନ୍ଥିରେ କି ମୋର୍ ସବୁ ଭିଡିଓର ନୋଟିଫିକେସନ୍ ଆପଣମାନଙ୍କୁ ମିଲିଯିବା। ତ ଚାଲୁନ୍ ଫେର୍ ଦେଖୁନ୍ ଆଉ ଏନ୍ଜୟ କରୁନ୍। ଆଗକେ ମୁଇଁ କାଣା କାଣା ଦେଖଉଛେଁ। ଓ, ତମେ କାଁ କରୁଛ ବେଟା? ଏ ଦେଖ ତ, ତମେ କାଁ କରୁଛ ଏଟା? ଖେଲୁଛେ। ଖେଲୁଛେ ଗାଡ଼ି ଭିତରେ। ଗାଡ଼ି ଭିତରେ ଖେଲୁଛୁ? କାଁ ହେଲା ଯେ? ଆଲୋ, ଆଲୋ। ହ୍ୟାଲୋ ଫ୍ରେଣ୍ଡସ୍, ଦେଖୁନ୍, ଆପଣମାନେ ତ ଦେଖିପାରୁଥିବେ, ଆନା ନା ଦିନୁ ଦିନକେ ତାର୍ ବଦମାସି ନା ବହୁତ ବଢ଼ିଗଲାନ। ଆଉ ଏଇଟା ମୋର୍ ମା'କେ ବୁର୍ଲା ନେଇଥିଲେ ଫେରି ଆଉ ଆସିଛନ୍, ଆଉ କିଛି ସାମାନ କାଢ଼ଲା ବେଲେ ଆନା ଏଇଟା ବସି ଯାଇଛେ। ଆଉ ଦେଖୁନ୍, ସେ ଏଇଟା ବସିକି ତାର୍ ବଦମାସି ଏଇଟା ଦେଖଉଛେ। ଆଉ ନା ବହୁତ ବଦମାସ ହେଇଗଲାନ ନା, କାଁ କର୍ମା। ଏଇଟା ଗୁଟେ ମୁଇଁ ପୋକ୍ ଦେଖଉଛେଁ, ଦେଖୁନ୍। ଏଇଟାକେ କହେସୁଁ ଆମେ ମହିବିଲା। ଆଉ ଦେଖୁନ୍ ନା, ଅସ୍କ ଲାଗ୍ସି ଏଇଟା ଦେଖିଲେ। ଆଉ ପୁରା ବର୍ଷା ମାସ୍ ହେଇଗଲେ କି ଏଇଟା ବହୁତଟେ ହଉଛନ୍, ଆଉ ଏଇଥର ଟିକେ ବେଶୀ ହେଇଛନ୍ ବାଗିର୍ ଲାଗୁଛେ ବୁଆ। ଆଉ ଦେଖିକି ପୁରା କେନ୍ତା ଲାଗିଯାଉଛେ, ଏତେଟେ ହେଇଛନ୍। ଏ କାନ୍ଥି ମାନଙ୍କୁ ଆପଣମାନେ ଦେଖିପାରୁଥିବେ, ପୁରା କେତେ ଲଟକିଛନ୍ ଯେ। ଆଉ କାର୍ କାର୍ ଘରେ ଏନ୍ତା ହେସନ୍ କେଁ, ମତେ କମେଣ୍ଟ କରିକିରି ବତାବେ। ପୁରା ଏଇଟା ଗୁଟେ ନା ଦେଖିକି ପୁରା କେନ୍ତା ଲାଗିଯାଉଛେ, ଦେଖୁନ୍ ଆପଣମାନେ ବି, ପୁରା ଅସ୍କଟିଆ ଲାଗୁଛେ। ଆର୍ ବହୁତ ଏଇଟା କେନ୍ତା କରି ମରସନ୍ ଯେ, କିଏ କିଏ ଜାନିଛନ୍ ବେଲେ ବତାବେ। ତାପରେ ନା ଦେଖୁନ୍, ଏଇଟା ଗୁଟେ ପାରାଟେ ଥିଲା, ଆଉ ଏ ପାରାଟା ନା ଏ ଜାଗାରେ ଚାଉଲ୍ ବଛା ହେଇଛେ ଯେ ପଡ଼ିଛେ। ତାପରେ ନା ମୁଇଁ ଗହମ ଆଉ ମୁଗ୍ ଯୁଡ଼େ ଆନିକି ଏ ଜାଗାରେ ଝିଟି ଦେଲି ତ ସେ ବହୁତ ଆରାମସେ ଖାଉଥିଲା। ତ ମୁଇଁ ସେଇଟା ଟିକେ ଭାବଲି କି ଭିଡ଼ିଓ ଟିକେ ବନେଇ ନିଏ, ମତେ ଭଲ୍ ଲାଗଲା ଦେଖିଲି ଯେ ପାରାଟା। ବେଶୀ ବଡ଼ଟେ ନୁହେଁ ସେ, ବେଲେ ଭିଡ଼ିଓ ଟିକେ ବନେଇ ନେଇଛେଁ। ଦେଖୁନ୍, ଖାଉଛେ, ଖାଉଛେ ସିନା ଡରି ଡରି, ଡରି ଡରି ଖାଉଛେ। ଭେଲ୍ କିଏ ଆସ୍ବା, ମତେ ପିଟି ଦେବା ଭାବୁଥିବା, ଆଉ ଡରି ଡରି ହିଁ ଖାଉଛେ ଦେଖୁନ୍। ଦେଖୁନ୍ ନା, ତାର୍ ପରେ ନା ମୁଇଁ ଏ ଜାଗାରେ ସେ ବାବୁର କଥା ଶୁନାମି, ଆପଣମାନେ ଶୁନୁନ୍। ହ୍ୟାଲୋ। ହାଏ ବଲ। ଏଟା ଗୋଟେ ପିଉସା ବଲ ତ। ପିତା। ମଇ ପିଲା ବଲ ତ, ମଇ ପିଲା। ତୁଇ ପିଲା। କାଣା ହାମରା ହେ? ଆଉ କାଣା କାଣା ଜାନିଛୁ କହ ତ ଟିକେ। ତୁଇ ବଡ଼ ହେଇଛୁ। ବାପା କାଇଁ ଯାଇଛନ୍? ତୋର ବାପା ପାୱାର ଜୁତି ଯାଇଛନ୍। କାଁ କରି ଯାଇଛନ୍? ପାମ ତୁଲି। କାମ କରି ବଲ, କାମ କରି ଯାଇଛନ୍। ପାମ ତୁଲି, ପାମ ତୁଲି ବୋଲଛୁ। ତି ମାମା। ବୁଢ଼ୀ ମାମା। ବୁଢ଼ୀ ମାମା। ଆର୍ ମୋର୍ ମା ବଲ ତ। କାଲି କିଏ ଆଇଥିଲା ରେ? ମାମୁଁ ଆଇଥିଲେ। ମାମୁଁ କାଣା ଆନିଦେଇଥିଲେ ରେ? ମାମୁଁ କାଣା ଆନିଦେଇଥିଲେ? ହାଁ? ଦାଦା। କାଣା ଆନିଦେଇଥିଲେ? କୁରକୁରି। କିରକିରି। କିରକିରି ଆନିଦେଇଥିଲେ। ସତା? ଆର୍ କାଣା ଆନିଦେଇଥିଲେ କହ ତ? ଚକୋଲେଟ୍।